ଜୁହାର ସରକାର। ଏନ୍ତା ଗୁଟେ ବେମାର ଆସଲା, ଯାହାର ନାଁ କରୋନା, ସବକେ ଛାରଖାର କରିଦେଲା, ସବୁ ଲୋକର ଘର ସଂସାରକେ ଉଜାଡ଼ି ଦେଲା। ସରକାର, ଆମେ ତମର ପାଖେ ଜୁହାର ଭିକ୍ ମାଗୁଛୁଁ, ତମର ପାଖେ ଆମେ ଗୁହାରି ହେଉଛୁଁ। ସରକାର, ଆମର୍ କଲାକାର ରାସ୍ତା ଖୋଲି ଦିଅ ସରକାର, ଆମର୍ କଲାକାର ଜୀବନକେ ବଞ୍ଚବାକେ ଦିଅ ସରକାର, ବଞ୍ଚବାକେ ଦିଅ। ଇ ରାସ୍ତାନେ ଯାହା ବି ଦୁଃଖ ଦରଦ ଆଏବା, ସବୁ ହସି ହସି ସହି ନେମୁ ସରକାର। ଇ କରୋନା ବେମାର ଲାଗି ଯାହା ବି ରୀତି ବିତି ନିୟମ ଅଛେ, ସବୁ ଆମେ ମାନିକରି ଚାଲମୁ ସରକାର। ଆମେ 7 ମାସ ହେଲା ଇ କରୋନା ବେମାର ଲାଗି କିଛି କାମ ଧନ୍ଦା ନାଇଁ ମିଲବାର୍, ପରିବାରକେ ଚଲାବାର୍ ଲାଗି ହେଲେ ବହୁତ କଷ୍ଟ ଲାଗୁଛେ। ସରକାର, ଆମର୍ ଗୁହାରି ଶୁଣ ସରକାର। ଆମେ ଯାହା ବି ଇ କରୋନା ବେମାରନେ ରୀତି ବିତି ନିୟମ ଅଛେ, ଆମେ ସବୁ ନେମୁ ସରକାର, ସବୁ ମାନିକରି ଚାଲମୁ ସରକାର। ଆମେ ଜୁହାର କରୁଛୁଁ ସରକାର, ଆମେ ଆଜି ଜୁହାର କରୁଛୁଁ। ଆମର୍ କଲାକାର ଜୀବନକେ ବଞ୍ଚବାକେ ଦିଅ, ଇ ରାସ୍ତା ଖୋଲି ଦିଅ ସରକାର, ଆମର୍ କଲାକାର ରାସ୍ତା ଖୋଲି।